ନାଇଁ ଯେ। ଏ ଯୋ ବୋ, କେନ୍ କେନ୍ତି ଯୋ? କାଲ୍ ପରେ ସୋମବାର ଆବୋ। ଇ ବୁଆ, କେଭୁ ଢୁକଲା ନ ବୋ, ମୋର୍ ତ ସୋର୍ ନାଇଁ ପଡ଼ବାର୍। ତୋର୍ କାହିଁ ସୋର୍ ପଡ଼ବା ବୋ? ତୋର୍ ତ ଖାଲି ଖାଇବାରଟା ଆର୍ ହଗବାରଟା, ହେଟା ଖାଲି ଜାନିଥା। ହେ ବୋ, ଗୁଡ଼ି ହାଡ଼ି ପରେ ବନ୍ଦ ଅଛେ ବୋ। କିଏ କହେଲା? ଆମର୍ ଲାଗି ସବୁ ଖୁଲା ଏ, ବୁଝଲୁ? ନାଇଁ ଗଲେ କାହିଁ ହେବା ରେ? ବାବା ଖରାପ ନାଇଁ ଭାବେ, ନା ବୋ କୁଲୁ? ବାବା ଖରାପ ଭାବୁ କି ନାଇଁ ଭାବୁ, ପହଲା ତୋର୍ ଥୁଥନା ଖରାପ ଭାବବା ବୋ। କାଁ କରି ବୋଲେ ଗଞ୍ଜେଇ ପିଇବୁ ନା। ଚୁପ୍ ବୋ, ଯାହାର ଯେନ୍ତା ସୁଖ। ତୁଇ କେନ୍ତା? ଟୁକେଲ ଗୁଟେ ଦେଖଲେ ଆଗ୍ ମିଟକା ପାସରି ଦେସୁ, ଆରୁ ମଦ ବଏଲେ ଯେ ଲହସି ପଡ଼ସୁ। ଛାଡ଼ ବୋ ଛାଡ଼, ସମାନ ସମାନ। ଆ ଦେଖ, ଶୁନ ତ ବୋ, ଇଥର ପାକ୍କେ ଯିମା ବୋ। ହଏ ବୋ, ପାକ୍କେ ଯେ, ଇ ଗଞ୍ଜେଇ ଗୁଞ୍ଜା ଟିକେ ନାଇଁ ପିଇଲେ କାଏଁ ମଜା ଲାଗବା, ନା ବୋ? ଠିକ୍ କହୁଛେ ବୋ, ଦୂରକେ ଯିମା ବୋ, ଇ ପାଖେ ଭଲ୍ ଟୁକେଲ ନାଇଁ ନ ବୋ। ମରି ଗଲା ରା ବୁଆ। ଆରେ ତୁଇ ବୋଲ ବମ୍ ଯିବୁ କି ତୁଇ ଟୁକେଲ ଦେଖି ଯିବୁ ହେନକେ? କାଁ ହେଇଯିବା ବୋ? ଭଗବାନ ଯେନ୍ଟା ଗଠନ କରିଛେ, ନା ଦେଖୁଁ, ଦୁଦି ଟାଙ୍ଗ ଦେଇଛେ, ହେମାନକୁ ହେଲେ କାଣା ଅମାନତି କର୍ମା କାଏଁ? ନା ବୋ, ହେନକେ ଗଲେ ହେ ପାଇ ହେ କରି ପକାବୁ। ତ ଇ ତ ମୁଇଁ ଯାତା କହେସୁ ବୋ। ଅବେ, ଛାଡ଼ ବୋ ତାର କଥା। କାଏଲ କେନକେ ଯିମା ଯେ ଫାଇନାଲ କର। ଆମେ କାଏଲ ଯିମା ଖଲିଆପାଲି। ଜଳେଶ୍ୱର ବାବାକର ମନ୍ଦିର ଅଛେ ସେନ। ହେଲା, ଓହୋ। ବଢ଼ିଆ ଜାଗା ଅଛେ। ଓହୋ, ହେନର ତ ବୋ ବାଦଲି ତ ଫେମସ ଆଏ ବୋ। ହଁ। ଇଏ ବେଟା, ବାଦଲି ଅଛ? ପୁରା କେତନେ କେତେ ଅଛ? ମୋର୍ ନେ 8 ଅଙ୍ଗଲିଆ ଜାଲ ଅଛେ, ବେଟା ନେଇକରି ଯିମି। ତୁଇ ଥପାଟେ ଆନବୁ, ଥପା ଧରିକରି ଯିବୁ ଯେ, ବୁଝଲୁ, ତତେ ଖାପିକରି ଉଣ୍ଡେ ଉଣ୍ଡେ ପିଲବେ। ଖଲିଆପାଲି କେନ୍ତା ପିସନ୍ ତୁଇ ନାଇଁ ଜାନି। ଠିକ୍ କହୁଛି ବୋ। ବୋଇଲେ ମୋର୍ କାମ ଅଛେ, ମୁଇଁ ଯାଏସି। ହଁ। ହଁ, ଚାଲ, ଖଲିଆପାଲି ମନ୍ଦିର ଯିମା ହେଲା। ହଁ, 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 ଯିମା। ଫାଇନାଲ। ବମ୍ ବମ୍ ଭୋଲେ ରେ, ବମ୍ ଭୋଲେ ରେ, ବମ୍ ବମ୍ ଭୋଲେ ରେ, ବମ୍ ଭୋଲେ ରେ। ଶୁଣ ତ, ସବେ ଗାଧିଛ ତ? ଗାଧବାର କଥା ନାଇଁ କହୁନ୍ ଗୁରୁ। ହଁ। ମୁଇଁ ରାତିର୍ 2:30 ବଜେ ଗାଧି ସାରି ଦେଇଛେଁ। ବେଶ, ଠିକ୍। ଆର୍ ଗୁଟେ କଥା, ସିଧା ସେନେ ଯାଇକରି ପାଏନ୍ ବୁଡ଼ାବାର ଅଛେ, ବୁଝଲ କି ନି? ହଁ। ଆର୍ ବାଟେ ଘାଟେ ଅଟକା ଉଟକି ନାଇନ। ଯେ ଶୁଣ ତ, ସେ ଗଞ୍ଜେଇ ଗୁଞ୍ଜା ଧଇଲ କି ନି ବୋ? ଗଞ୍ଜେଇ ନାଇଁ ହେଲେ ଗୁରୁ, ବାଟ୍ କେନ୍ତା ଉସରିବା? ହେଟା ତ କହୁଛେଁ। ଆରେ ଗୁରୁ, ବୁଝଲା କି ନି? ହଁ। ଆରେ ଭୋଲେ ବାବା କେ ତ ଆମେ ଓକେ। ହଁ। ଗଞ୍ଜେଇର କଥା କହେସ। ହଁ। ବିଡ଼ି ଖାଡ଼ି ସବୁ ଧରିଛୁ। ଆଉ ସେ କାଏଁ ଚିନ୍ତା? ଚାଲ। ବମ୍ ବମ୍ ଭୋଲେ ରେ, ବମ୍ ଭୋଲେ ରେ, ବମ୍ ବମ୍ ଭୋଲେ ରେ, ବମ୍ ଭୋଲେ ରେ, ବମ୍ ବମ୍ ଭୋଲେ ରେ, ବମ୍ ଭୋଲେ ରେ, ବମ୍ ବମ୍। ଆରେ ଝାଲ ବହୁଛେ ଗମ୍ ଗମ୍। ଆର୍ ମାରମା ଗଞ୍ଜେଇ ଦମ୍। ଆରେ ଝାଲ ବହୁଛେ ଗମ୍ ଗମ୍। ଆର୍ ମାରମା ଗଞ୍ଜେଇ ଦମ୍। ବୋଲ ବମ୍। ଯେତେ ସମ୍। ବୋଲ ବମ୍। ଯେତେ ସମ୍। ବୋଲ ବମ୍। ଯେତେ ସମ୍। ବମ୍ ବମ୍ ଭୋଲେ ରେ, ବମ୍ ଭୋଲେ ରେ, ବମ୍ ବମ୍ ଭୋଲେ ରେ, ବମ୍ ଭୋଲେ ରେ, ବମ୍ ବମ୍ ଭୋଲେ ରେ। Excuse me, beautiful girl. କାଣା ହେଲା ରେ? ମାନେ ମୋର୍ କହବାର ଅର୍ଥ କାଣା ଯେ, ମୋର୍ ପୁଟା ଶୁଖି ଗଲାନ ତ, ପାଏନ୍ ଟିକେ ପିଲାବ କେଁ ବୋଲୁଥିଲି। କିଏ ମନା କଲା? ତୋର୍ ଥୁତନା କେ ଥୁତନା। ହଁ, ହଁ, ଥୁତନା, ଥୁତନା ଉଛେ ଯେ। ବମ୍ ବମ୍ ଭୋଲେ ରେ, ବମ୍ ଭୋଲେ ରେ, ବମ୍ ବମ୍ ଭୋଲେ ରେ, ବମ୍ ଭୋଲେ। ଯେ ଶୁନ ତ, ବୁଝଲ କି ନି? ତୁମେ ଯେତ୍କି ସୁନ୍ଦର ଅଛ କି ନି, ତୁମର ପାଏନ୍ ବି ହେତ୍କି ମିଠା ଲାଗୁଛେ। ହଁ, ହଁ, ବେଶୀ ପାଏନ୍ ନାଇଁ ପି, ସୁଗର ହେଇଯିବା। ଦେଖ ତୋର ଇଖିଆ କେ, କାହିଁ ଯାଉଛେ, କାଣା କହୁଛେ। ଖବଡ଼ାମି ଗରିଆ କେ ତୋର ମୁହୁଁ ଲେପି ଯିବା। ଏ ବେଟା ରେ, ବେଟା ଯଦି ଖବଡ଼େ ଖବଡ଼ା ଦେବା ବେଲେ ବହୁତ ବଡ଼ ଇନସଲ୍ଟର କଥା ରେ। ଜୁହାର ମା, ଢୁଡ଼ି ରଖସେନ୍। ଏ, କାଣା ପୁଟୁର ପୁଟୁର ହଉଛୁ? No, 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 no. Bomb bomb ଭୋଲେ ରେ, ବମ୍ ଭୋଲେ ରେ, ବମ୍ ବମ୍ ଭୋଲେ ରେ, ବମ୍ ଭୋଲେ ରେ। ହଁ ଗୋ ମା, ଥାଲି ଯାକର ଧୁଇ କରି ଯାଉଛେଁ। ତ ଦେଖ। 21 ସୋମବାର ବ୍ରତ ପୁରା ହେଇଗଲା ରେ ମା। ଯା ହଉ, ମହାପ୍ରଭୁ ତୋର ଡାକ ଶୁଣଲେ। ତୁଇ କାଣା କହୁଛୁ ଯେ ମୁଇଁ ବୁଝି ନାଇଁ ପାରବାର୍। ତତେ ଆଜ୍ ଦେଖି ଯାଇଛନ୍ ଗୋ ବେଟା, ଜଲଦି ଆ ଘରକେ। ଏ ମା, ସତେ କାଏଁ? ଏ ଭଗବାନ, ଆଜ୍ ତୁଇ ମୋର୍ ମାନସିକ ପୁରା କରିଦେଲୁ। କାଣା ଦେଖୁଛୁ ରେ କୁକୁର ମୁହାଁ? ଆରେ ଦେଖଲା, ମନ୍ଦିର କେ ଆଇଛ, ଟୁଣ କରୁଛ, ପାପ ନାଇଁ ଲାଗେ କେଁ? ତୋର କହେବାର୍ ମାନେ କାଣା? କାଣା କହେବାର୍ ଲାଗି ଚାହୁଁଛୁ? ଆରେ, ମୋର୍ କହେବାର୍ ମାନେ କାଣା କେ, ନମ୍ବର ଟିକେ ଦେବ କେଁ? ମୋର୍ ବିହା ଠିକାନା ନ ବାଗଧରା, ନମ୍ବର ମାଗୁଛୁ? କେନ୍ତା ବୋ ଗୁହାଲୁ, ନମ୍ବର ପାଇଲୁ? ନାଇଁ, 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 ହେନ ମଇଲା ପାଏନ୍ ଥିଲା କିନି। ହେଥିର୍ ଲାଗି ମୁଁ ସଫା ପାଏନ୍ ଆନବି ବୋଲିକି ମଝାକେ ଢୁକି ନେଲି, ବୁଝଲୁ? ହଁ, ହଁ, ଜଲଦି ଆ, ଜଲଦି ଆ, ନାରା ଦେବାର ଅଛି, ହଁ। ଜୁହାର ମା ତୁଲାବତୀ, ଆର୍ ନା ଦେଖେ ତୋର କୁଥି। ହେ ବାବା, ଓଁ ନମଃ ଶିବାୟ। ହେ ବାବା, ବୃଷଭ ବାବା। ବମ୍ ବମ୍ ଭୋଲେ ରେ, ବମ୍ ଭୋଲେ ରେ, ବମ୍ ବମ୍ ଭୋଲେ ରେ, ବମ୍ ଭୋଲେ ରେ। ଆବେ ଗୁହାଲୁ। ଯାଉଛେଁ ଗୁରୁ। ଆ, ଜଲଦି ଆ, ନାରା ଦେ। ହଁ, ହଁ। ତତେ ତ ସାହେବ ନାଇଁ ପାରବୋ, ତୋର ହେ ଉଲ୍ଟିଆ ଚଷମା ଦେଖ ତ। www.com। Shiva ବାବା ୱେଲକମ୍। www.com। Shiva ବାବା ୱେଲକମ୍। 7700। ଶିବ ବାବା ଆମର ହିରୋ। 7700। ଶିବ ବାବା ଆମର ହିରୋ। ଲାଲ ଗୋଲାପି ଲାଲେ ଲାଲ। ପାଏନ୍ ଧରି କରି ଜଲଦି ଚାଲ। ଲାଲ ଗୋଲାପି ଲାଲେ ଲାଲ। ପାଏନ୍ ଧରି କରି ଜଲଦି ଚାଲ। କଥା ହେଇଗଲି ବୋ। ବୁଲାବ। କିଏ ରେ? ଗେଟ୍ କେ ଛିଉଁଛ? ଏ ବାବୁ ରେ। କାଁ ରେ କାନ୍ ପାଖେ କିଲଉଛୁ? ମୁଇଁ ନାଇଁ ରଡ଼ି ବୋ ଗୁରୁ ବାକି। Oh no! ବେଲେ କେ ରଡ଼ଲା ବୋ? ତୁଇ ରଡ଼ଲୁ? ମୁଇଁ ବୋ, ବୃଷଭ ବାବା। ତୁମେ ମାନେ କିଏ? ଆମେ ବାବାର ଭକ୍ତ ଆଉଁ। ହବୋ, ତମର ସରକାର ପରେ ମନ୍ଦିର ବନ୍ଦ କରିଦେଇଛେ। ବାବା ନାଇଁନ, ଯ ଭାଗ। ଆଦେ, ଆଦେ, ଇ ଶ୍ରାବଣ ମାସେ ପରେ ଶିବ ବାବା ମନ୍ଦିରେ ଥିସନ୍। ମନ୍ଦିର କେ ବନ୍ଦ କରିଦେବ ବୋଲେ ବାବା କାଣା କରବେ? ସେଥି ଫେର କବାଟ ନାଇଁ କି ଝରକା ନାଇଁ। ଯ, ବାବା କୈଲାସ ନ ଅଛନ୍, ଯ। ମଦ ପାଏନ୍ ପିଇ କରି ବାବା କେ ଖୁଜୁଛ। ଫେର କେତେ ମଦ ପିଇଛ ଯେ ଧୂପକାଠିର ବାସ୍ନା ବି ଖାପି ହେଇ। ହେନ୍ତା ଝୁଟା ଇଲଜାମ କେନ୍ତା ଲଗାସ ବାବା? ଗଞ୍ଜେଇ ଛକେ ଛକେ ଖାଲି ପିଇଛୁ ବାଟୁ ସୁରବା ବୋଲିକି। ବୃଷଭ ବାବା ଠିକ୍ କହୁଛନ୍ ତ। ବେଲେ? କାଲ୍ ରାତି ଟେକ ସାଙ୍ଗେ ପିଉଥିଲି। ଦୁଇ ପାଉଚ୍ ଅଗଲି ଗଲା ବୋ। Oh no! ବୋଲେ ଆଜ୍ ସକାଲେ କାଠି କଟା କଲି ଆର୍ ଦେଲି ତ ଟେଣି। ଓ, ଇ ଲକଡାଉନ ଥି ମନ୍ଦିର ଦୁଇ ଦୁଇ ବରଷ ବନ୍ଦ ଥିଲା। ଆମେ ଦୁଇ ଦୁଇ ବରଷ ଶ୍ରାବଣ ଘରେ ମାନିଛୁ, ବୋଲ ବମ୍ ନେଇକି। ଇ ଲକଡାଉନ ଥି ତୁଇ ଆମର ତପସ୍ୟା ପୁରା ଖାଇଦେଲୁ ବୋ। ପିଇ କରି ଆଇଛେ ବୋ। ତୋର ବାର ମୁଡ୍ କରିଛୁ ତୁଇ। ପିଇ କରି ଆଇଛେ। ହେ ବୋ, ବୋଲ ବମ୍ ମଦ ପାନ ପିଇ କରି ଆସନ୍ କାଁ ବୋ? କେନ୍ତା ମନୁଷଟେ ଦେଖ ତ ବୋ ବାବୁ। ହେଁ। ଗଲା ବୋ। ହଏ ହୋ ବାବା, ଇ ଗଞ୍ଜେଇ ପିଇଲା ଯେ, ଆର୍ ମୁଇଁ ମଦ ପିଇଲି ଯେ, ଆପଣ ଜାନି ପାରଲେ। ଆଁ? ମତେ ତ ଘାଏ ଘାଏ ଡାଉଟ ଲାଗୁଛେ, ହଁ କି ନୁହଁ। ଭାଲ୍ ହେ, ମନ୍ଦିରର ପଛାଡ଼େ କିଏ ରଡୁଛେ ଲେଖା ଲାଗୁଛେ। ବେଟାକେ ଜାନି ପକାଲାନେ, ଥୁଥରା ଥୁଥନି ସବ୍ ଫଟେଇ ନେମି। ମତେ ଡାଉଟ କରୁଛ? ର ଯାଉଛେଁ, ପ୍ରକଟ ହେମି। କମ ସେ କମ ପାଏନ୍ ଟିକେ ଢାଲମୁ। ନାଇଁ, ନାଇଁ। କେନର୍ ମଦୁଆ ଗଞ୍ଜୁଆ ମାନେ କେନ୍ କାଦୋ ଧୁଡା ନଲିଆର ପାଏନ୍ ଆନିକରି ରୁକବ ଯେ, ବୁଧ ଦଶରା ତକ୍ କିଏ ଖୁଜେଇ ହଉଛେ? ଅମାନିଆ କେନ୍ତା ହେସ? ଯିବ କି ଦେଖବ ମୋର୍ ରାଗ? ଏ ବାବା। ଆବୋ ତୁଇ ମଦ ପାନ ପିଇକରି ଆସୁ ଯେ, ନାଇଁ ମରୁ କେଁ ହେନ୍ତା ଥି ଆମେ। ଖାଇବୁ, ଦେଖଲୁ ମଦର କମା। ମଦ ପିଇକରି ଆଇଲି ବୋଲି ତ ବୋ, ବୃଷଭ ବାବାର ଦର୍ଶନ ପାଇଲୁ ବୋ। ଯଦି ନା ପିଇଥିତି, ବୃଷଭ ବାବା ତ ଦୂରର କଥା, ବାବାର ଲେସ୍ ଟିକେ ନା ପାଇଥିତି ଦର୍ଶନ ଦେ। ଇ ଶଲା ଲାଗି ମନ୍ଦିର କେ ଆସିକରି ଆମେ ପାଏନ୍ ଟିକେ ବି ଢାଲି ନାଇଁ ପାରଲୁ। ଧର ବୋ, ପିଟ ଇତାକେ, ପିଟ ଇତାକେ, ବୁଝଲ? ବୁଝଲେ ଆଜ୍ଞା, ଇ ମଦୁଆ ମାନେ ପିଇ ପିଇ କରି ନିଜେ ପଛେ ହେଇଯିବେ ବଦନାମ। ହେଲେ ମଦ କେ କେଭେ ନାଇଁ କରନ୍ ବଦନାମ। ବମ୍ ବମ୍ ଭୋଲେ ରେ, ବମ୍ ଭୋଲେ ରେ, ବମ୍ ବମ୍ ଭୋଲେ ରେ, ବମ୍ ଭୋଲେ ରେ, ବମ୍ ବମ୍ ଭୋଲେ।